ହ୍ୟାଲୋ ଫ୍ରେଣ୍ଡସ୍, ଆଉ ଭଲ୍ ଅଛନ୍ ତ? ଆଶା କରୁଛେଁ ଆପଣମାନେ ଭଲସେ ଥିବେ ଆଉ ଭଲସେ ରହନ୍ ସବୁବେଲେ, ହେଲା। ତ ବାକି ବର୍ତ୍ତମାନ ମାନେ ଟାଇମ୍ ଫ୍ରେଣ୍ଡ 9 ବାଜିଗଲା ନା, କାଏଁ କି ଆଜି ଛୁଟି ଅଛେ, ଛୁଟି ଅଛେ ବୋଲିକିନା ଆଜି କାହିଁ ଯିବାର୍ ନାଇଁ ନା, ସିଧା ରୁମ୍ରେ। ତ ଫିଲହାଲ ମୁଇଁ 8 ବଜେ ଉଠଲି ବୋଲନ, 8 ବଜେ ଉଠଲି ଆଉ ଟିକେ ବ୍ରସ୍ ଫ୍ରସ୍ ମାରିକିନା ରେଡ଼ି। ତ ବର୍ତ୍ତମାନ ଟିଫିନ୍ ବନାବା, କାଏଁ କି ବାହାରେ ସବୁଦିନ ଟିଫିନ୍ ଖେଇ ଖେଇକିନା ଭଲ୍ ଏକା ନାଇଁ ଲାଗ୍ବାର୍ ନା, କେତେ ସିଙ୍ଗଡ଼ା ବରା, ସିଙ୍ଗଡ଼ା ବରା ଖାଉଥିବେ। ତ ଫିଲହାଲ ଆଜି ଟିକେ ବନାମା। ତ ଚାଲନ୍ ଆରମ୍ଭ କରିଦେନା। ଆକ୍ଚୁଆଲି ମୁଇଁ ଆରମ୍ଭ କରିଦେନା, ମୁଇଁ ଆପଣମାନକେ ଚାଲନ୍ ଦେଖଉଛେଁ କାଣା ବନାଇ। ବାକି ଇଟା ଅନ୍ଧାର ହେଇଯିଛେ ଫ୍ରେଣ୍ଡସ୍, ଲାଇଟ୍ ନାଇଁ ଲଗାବା। ତ ଚାଲ, ଇଆଡ଼େ ଲାଗି ପଡ଼ିଛନ୍, ଆମର୍ ଶଙ୍କୁ ଲାଗି ପଡ଼ିଛନ୍ ଇଆଡ଼େ, ଦେଖୁଛନ୍ ତ। ବାକି କେଚଡ଼ା କରିଦେଇଛୁ ନା ଫ୍ରେଣ୍ଡସ୍, ଆମର ଏରିଆ ପୁରା କେଚଡ଼ା ନା, ଦେଖୁଛନ୍। ପାସ୍ତା ଇଟା ଅଛେ, ଦେଖିପାରୁଥିବେ ପାସ୍ତା। ଆଜି ଟିଫିନ୍ ଆମର କୋବି ଫୋବି ଆଲୁ ବି ରେଡ଼ି ଇଟା। ତ ବର୍ତ୍ତମାନ ଦେଖା ପକେଇଦମା ଟିକେ, ଡାଲିଦମା। ଓ ନାଇସ୍! ଆଜି ମର୍ଣ୍ଣିଂ କାମ ଏଇଟା ଦେଖାନ୍ତୁ। ଆଜି ଆମର ଗୁରୁ ଭାଇକେ ଟିକେ ମୋବାଇଲ ଦେଖା ବୋଇଲେ ଏବେ ଦେଖିଦଉଛନ୍। ଆଜି ବନାମା। ଇଆଡ଼େ ଦେଖୁଛନ୍ ତ, ଇଟା ବସିଛେ, ଇଟା ବିନ୍ସ ପକେଇଛୁଁ, କୋବି, ଆଲୁ, ଟମାଟୋ। ତ ମସ୍ତ ପାସ୍ତା ବନାମା। ତ ଫିଲହାଲ ଏନ୍ତା କିଛି ଫ୍ରେଣ୍ଡ ଚାଲିଛେ, ଆଉ କାଣା କରବେ, ବ୍ୟାଚଲର ଲାଇଫ ଭାରି ମୁସ୍କିଲ ଲାଇଫ ହେ, ବୁଝିଲେ ତ? ତ ଯେତ୍କି କେଚଡ଼ା ହେଇଯାଇଛି, କେଚଡ଼ା ବି ସଫା ନାଇଁ କରବାର୍। ତ ଫିଲହାଲ ଆଉ କାଣା କର୍ମା, ଆଗେ ବନେଇଦମା ଏଇଟା ଟିକେ, ବନେଇକିନା ଆଜି ଜାଣା ଜାଣା ହଉଛେ ମୁଇଁ ଆପଣମାନ ସାଙ୍ଗେ ଟୋଟାଲ ସେୟାର କରବି। ତ ଚାଲନ୍ ଆଗେ ବନେଇକିନା ସାରି ଦଉଁ ଫ୍ରେଣ୍ଡସ୍। ତ ଫାଇନାଲି ଗାଇସ୍, ଦେଖିପାରୁଥିବେ ରେଡ଼ି ହେଇଗଲା ପାସ୍ତା ଆମର। ତ ଫିଲହାଲ ଏବେ ଖାଏମା, କାଁ କର୍ମା, ଯେନ୍ତା କେଚଡ଼ା ହେଇଛେ ରୁମ୍ ପୁରା, ଏଟା ସବୁଆଡ଼େ କୁଡ଼ା କେଡ଼ା ଏଇଟା ଭାରି। ତ ଆଜି ତ ଆଉ କିଛି କାମ ହିଁ ନାଇଁ ନା ଫ୍ରେଣ୍ଡ, ତ ସଫେଇ ଫଫେଇ କାମ ବି ଚାଲବା। ତ ପହଲା ଆଗେ ଖାଇ ଦଉଁ ଟିକେ, ହେଲା, ଆଉ ରହି ବି ନାଇଁ ହେବାନ, ବାସନାକେ ରହି ନାଇଁ ହେବାନ। ତ ଚାଲ ଖାଇ ଦଉ ଆଗେ। ସୋ ଗାଇଜ୍, ରେଡ଼ି ଦେଖୁଛନ୍ ତ, ଏତ୍କି ଖାଇବି ମୁଇଁ ଇଟା, ଇଟା ବି ଖାଇବି, ଇଟା ବି ଖାଇବି, ହେଲା। ଗୋଟେ ଲୋକ ଏତେ ଖାଇବାଟା ଦେଖୁଛନ୍। ଓ, ମସ୍ତ, ସଲିଡ୍, ସଲିଡ୍ ଅଛେ। ସୋ ଗାଇଜ୍, ଟାଇମ୍ ହେଇଗଲା 12ଟା। ତ ଏବେ କାଣା କର୍ମା, ଟିଫିନ୍ ପତ୍ର ଖାଇକିନା ତ ରେଷ୍ଟ ନେଇଯାଇଥିଲି, ପଡ଼ି ଯାଇছি ରହ। ଟାଇମ୍ ହେଇଗଲା 12, ଏବେ ଖାନା ଖୁନା ଟିକେ ବନାମା। ତ ଚାଲନ୍, କାଣା ବନଉଛେ ମୁଇଁ ଦେଖଉଛେଁ। କର୍ଲା ଭଜା ବନାମା, ଦେଖିପାରୁଥିବେ ପିଆଜ କର୍ଲା ଭଜା, ଇଆଡ଼େ ପଖାଲ। ଆଜି ପଖାଲ ଆଉ କର୍ଲା ଭଜା ବନାମା। ଏଟା ତ ଗାଇଜ୍ ରେଡ଼ି, ରେଡ଼ି ରେଡ଼ି କରିଦେମା, କରାଯିବ, ବନାବାକେ ତ ପଡ଼ବା ଏଟା। ତ ହେଲେ ଚାଲନ୍, ଆଗେ ଏଟା କମ୍ପ୍ଲିଟ୍ କରିଦଉଁ, ଫେର୍ ଖାନା ବେଲେ ଦେଖା ହେବା। ଦେଖିପାରୁଥିବେ, ଇଆଡ଼େ କର୍ଲା ଭଜା ବି ରେଡ଼ି ହେଇଗଲା। ତ ବର୍ତ୍ତମାନ ଖାଏମା, ଏଇଟା କାଢ଼ବାର୍ ସୁବିଧା ଟିକେ କରୁନ୍। ରେଡ଼ି ଦେଖିପାରୁଥିବେ ଆମର ଏଇଟା କର୍ଲା ଭଜା, କର୍ଲା ଆଲୁ ଭଜା, ଏଇଟା ପଖାଲ ପୁରା ରେଡ଼ି। ଠିକ୍ ଅଛି, ଆଜି ଟାଇମ୍ ଟିକେ ନାଇଁ ହେଲା, ଟାଇମ୍ ଟିକେ ନାଇଁ ହେଲା କି ଆଜି, ଆରେ ଟାଇମ୍ ବେଲେ ବି ସବୁ ଡେଲି ଡେଲି ଭାତ ଖାଇକି ବି ଭଲ୍ ନାଇଁ ଲାଗ୍ବା। ତ ସେଥିର୍ କାଜେ ଭାବନା କି ପଖାଲ ଖାଇଦେମା, କାଏଁ ଯେ ପଖାଲ ଜୀର୍ଣ୍ଣ ବି ହେସି ମସ୍ତ। ସବୁଦିନ ଭାତ ଖାଇକି ବୋରିଂ ଲାଗ୍ଲା, ସେଥିର୍ କାଜେ ଆଜି ପଖାଲ ବନେଇଦେଲି, ପଖାଲ ଖାଏମା ବୋଲିକିନା। ତ ଚାଲନ୍ ଆଗେ ଖାଇଦେମା।